ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବାର। କୁନମୁନ ପୁରେ ଫ୍ୟାମିଲି ବ୍ଲଗରେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଆପଣ ମାନେ କେନ୍ତା ଅଛନ୍? ଆମେ ମାନେ ଭଲ୍ ଅଛୁଁ। ବହୁତ ଦିନ ବାଦ ବ୍ଲଗ ବନାଲି, ଆଉ ଗୁଟେ ବ୍ଲଗ ଅଛେ ତାହେଲେ ଯିବାର ଲାଗି ମୁଇଁ ଆଜି ଏଡିଟିଂ କରି ନାଇଁ ପାରେ ମତେ ଲାଗୁଛେ। ଆଉ ଗୁଟେ ଏଇଟା ଗନସନ ଘର ବାହାରିଛେଁ, ହେଥିଲାଗି ହଳଦିଆ ଶାଢ଼ୀ ପିନ୍ଧିଛେଁ। ମୋର୍ ଗୁଟେ ପୁତୁରାର, ମୋର୍ ଦେଢ଼ ଶ୍ୱଶୁରର ପୁଅର ଯାଉଛୁଁ। ଆଉ ଗଲେ ଯେନ୍ତା ବି ମୁଇଁ ପାରବି ବୋଲେ ସୁଟିଂ କରି, ସ୍ୱାତି ନାଇଁ ଯିବା, ପଛେକା ଟିକେ ଯିବା, ମୁଇଁ ଯିବି। ମତେ କିଏ ଆନି ଆଉଛେ ସବୁ ଦେଖାବି, ଆଉ ତାଙ୍କର୍ ସାଙ୍ଗେ ଯିବି। ମୋର୍ ଦେରାଣୀଟେ ଆନି ଆଉଛେ, ଦିଅର ଦେରାଣୀଟେ ଆନି ଆଇବେ ମତେ। ଆଉ କହିଥିଲି ତ ମତେ ନବ ବୋଇଲେ, ହଁ ବୋଇଲେ ସେମାନେ। ପୁନପୁନ ତ ସ୍କୁଲ ଗଲାନ, ହାଡୁ ହାଡୁ ପୁପୁ ବି ପହଞ୍ଚବା ଟିକେ ବାଗି, ଆଇବା ସେ, ପାଖଟା ତ ହେନ ଆଇବା ଛୁଟି, ଖାଇ ଛୁଟି ଟାଇମ୍ରେ କେତେବେଳେ ଗୋଟେ ଆଇବା ସେ ବି। ଆଉ ଟିକେ ଠିଆ ଟିକେ ସେ ବି ଆଇବା। କାଁ କରବ, ଛୁଟି ନାଇନ ସ୍କୁଲ ମାନେ। ଆଉ ଏବେ ଯାଇଥିଲେ ସେମାନେ ବାହାର ଆଡ଼େ ବି ଛୁଟି ନେଇଯାଇଛେ। ସ୍ୱାତି ଟିକେ ଛାଡ଼ିକି ଯିବା, କାଁ ଯେ ତାର୍ ପୁଅ ଯାଇଛେ ଏକ୍ଜାମ ଦେଇ, ତାର୍ ପୁଅ ଆସଲା ପରେ ସେ ଆଇବା, ଯିବା। ସେ ଘରକେ ଫେର୍ ଆଇବେ ନା, ଘରେ ଫେର୍ ନାଇଁ ରହେଲେ ନାଇଁ ହୁଏ। ପିଲାମାନେ ଯାଇଛନ୍ ସମସ୍ତେ ଇଆଡ଼େ ସିଆଡ଼େ, ଯିଏ ଯାର୍ କାମ ଦି ବ୍ୟସ୍ତ, ହେଥିର୍ ଲାଗି ବୋଲି। ଆଉ ମୁଇଁ ରେଡ଼ି ହେଇ ସାରିଲିନ। ସେନ୍କେ ଗଲା ପରେ ଯେନ୍ଟା ବି ସୁଟିଂ ହେବା, ଯାହା ବି ହେବା, ସବୁ ଦେଖାବି, ଯେନ୍ଟା ବି ପାରବି କରବି, ଚେଷ୍ଟା କରବି କରବାର୍ ଲାଗି, ଆପଣମାନଙ୍କ ସାଙ୍ଗେ ସେୟାର କରବି। ରାତିରେ ସଙ୍ଗୀତ ବି ଅଛେ, ମେହେନ୍ଦି ସଙ୍ଗୀତ ଅଛେ ବୋଲି କହୁଥିଲେ, କିନ୍ତୁ ଏବେ ଏକା ମୁଇଁ ଯାଉଛେ। ଯଦି ରାତିରେ ମତେ ଭଲ୍ ଲାଗଲା ଯିବି, ନହେଲେ ସ୍ୱାତି ଘରେ ବି ଯିବେ। ଆଉ ଯଦି କରିକିରି ଆନବେ ବୋଲେ ସେମାନେ ବି ସୁଟିଂ କରିକିରି ଆଣିପାରନ୍। ଠିକ୍ ଅଛେ, ମୁଇଁ ସେୟାର କରବି ଆପଣଙ୍କ ସାଙ୍ଗେ। ମୁଇଁ ଜଷ୍ଟ ଷ୍ଟାର୍ଟ କରିଦେସି ବଏଲି ବ୍ଲଗ୍କେ, ମୁଇଁ ଷ୍ଟାର୍ଟ କରିଦେଇଛେ, ପଛେ ଆପଣଙ୍କ ସାଙ୍ଗେ କଥା ହେବି। ହ୍ୟାଲୋ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁନ। ଦେଖୁନ୍, ବିହାଘର ଲାଗି ଡେକୋରେସନ୍ ହେଲାନ। ଆଜି ଏଇଟା ହଲ୍ଦି ଅଛେ, ଆମେ ସଭେ ୟେଲୋ ୟେଲୋ ପିନ୍ଧିକିରି ଯାଇଛୁଁ। ଆଉ ଦେଖୁନ୍, ଆଘ ଏତ୍କି ଟିକେ ମତେ ଫେର୍ ଚାଲଲା ହେଲେ ବହୁତ କଷ୍ଟ ହଉଥିଲା, ଏଥର ଟିକେ ଟିକେ ପାରିଲିନ, ବଜା ବଜା ହଉଥିଲା। ମୁଇଁ ସବୁ କପିରାଇଟ୍ ଭାଇ ଲାଗ୍ବା କେଁ ବୋଲି ସବୁକେ ସ୍ଲୋ କରିଦେଇଛେଁ। କିଛି ନାଇଁ, ତାରେ ଦେଇଥିଲେ। ଗନସନ ଷ୍ଟାର୍ଟ ହେଇଥିଲାନ, ଆଉ ସମସ୍ତେ ଗନସି ବସିଥିଲେନ। ଆଉ ମୁଇଁ ଯିବି ଭାବୁଥିଲି ଯେ ହେତ୍କି ବେଲେ ସାରିଥିଲେନ ବୋଲେ ମୁଇଁ ଆଉ ନାଇଁ ଗଲିନ। ପୁନ୍ ପୁନ୍ ଗନସିଲା, ଦେଖୁନ୍ ଏଦେ। ଆଉ ଯେତେ ବି ମୁଇଁ ପାରିଛେଁ ଗନସନର ଦେଖେଇଛେଁ। ଏଇଟା ସେ ବରପିଲା, ଯେନ୍ଟା ମୋର୍ ବେଟା ବି ଲାଗବେ, ପୁତୁରା ବୋଲୁନ୍ ତ। ଆଉ ହଲ୍ଦି ଲେଖା ହେଇଛେ। ରାତିରେ ମେହେନ୍ଦିର ବି ଆଉ ଗୁଟେ ବ୍ଲଗ୍ରେ ଦେଖାମି। ଏଥିରେ ଦେଲେ ତ କିଏ ଆନି, ବହୁତ ବେଲ୍ ହେଇଯାଇଥିତା, ହେଥିର୍ ଲାଗି ବୋଲି। ଆଉ ଏଇଟା ଅଧା ମୋର୍ ଇଏ ପୁତୁରା ଗୁଟେକେ ଦେଲି, ଯେନ୍ ମୋର୍ ଯେନ୍ ଦିଅର ମତେ ଆନି ଆସିଥିଲେ, ଦେରାଣୀ ଯେନ୍ ଏକା ସାଙ୍ଗେ ଚାଲିଛି, ତାର୍ ପୁଅକେ ଦେଲି, ଟିକେ ସୁଟିଂ କରୁଥିଲା, କେତେଟା ମୁଇଁ କଲି, କେତେଟା ପୁପୁ କଲା, ଏନ୍ତାକିରି। ହେଦିନ ମୋର୍ ମୁଣ୍ଡ ଟିକେ ଟିକେ ବୁଲଉଥିଲା। ଆର ଦିନ ଯେନ୍ ଘଟଣାଟା ନିହା କହେ, ମୁଇଁ ଆପଣମାନଙ୍କୁ କହେବି ଅଲଗା। ଇ ସବୁ ବ୍ଲଗ୍ ଛାଡ଼ି ସାରସି, ଆଉ ଦିନେ ବସବି ଆଉ କହେବି। ଆଉ ଦେଖୁନ୍, ଏଇଟା ଯେନ୍ ବନ୍ଧୁଥିଲା, ମତେ ସେ ଆନିଥିଲା। ଆଉ ଏଇଟା ଆମର୍ ପାଖର୍ ଏକା ରହେସନ୍। ଆଉ ବଢ଼ିଆ ଲାଗଲା ଫଙ୍କସନ୍ଟା ଆଟେଣ୍ଡ କରିକିନା, ବହୁତ ଭଲ୍ ଲାଗଲା। ଆଉ ସବୁ ଜିନିଷ ଏନ୍ତା ହଲଦିଆ ହଲଦିଆ, ବହୁତ ବହୁତ ଏନ୍ଜୟ ବି କଲୁଁ। ଆଉ ବହୁତ ପୁରା ହସି ମଜାକରେ ବଢ଼ିଆ ସେ ହେଲା ବି, ହେଥିଲାଗି ମତେ ବହୁତ ଖୁସି ଲାଗଲା ସବୁ ଜିନିଷ ଦେଖିକିନା। ଏତ୍କି ଭଲ୍ ଲାଗଲା ଯେ ନି କହୁନ। ସବୁ ଲୋକ ବାକକେ ଭେଟ୍ଲେ ବି ଭଲ୍ ଲାଗ୍ସି ନା। ଦିହି ଭଲ୍ ନାଇଁ ଥିଲେ ବି ମୁଇଁ ଗଲି ଖାସ୍ ହେଥିର୍ ଲାଗି, ସମସ୍ତଙ୍କୁ ଭେଟି ହେବା ବୋଲି। ଆଉ ମତେ ହେଟା ଡାକୁଥିଲେ, ଆରେ ଇଆଡ଼େ ବୋଲି ନାନୀ, ହେଟା ସମସ୍ତେ ହଲ୍ଦି ମଖଉଥିଲେ, ଏଇଟା ମାନା ନାନୀ ଆନ୍। ଦେଖୁନ୍ କେନ୍ତା ହଲ୍ଦି ମଖେଇ ଦଉଛନ୍ ମତେ ପୁରା, ପୁରା ସରସରା ତେଲ୍ ମଖେଇ ଦେସନ୍ ପୁରା। ଆଉ ତାର୍ପରେ ଇଟା ସବୁ ନାନୀ ମାନେ ବି ହେନେ ଅଛନ୍। ଆଉ ଆଜିକାଲି ଯେନ୍ ଟପ୍ରେ ବସେଇକି କରୁଛନ୍, ହେନ୍ତା ବି କରବେ, ହେଟା ବି ଦେଖବେ ଆପଣମାନେ। ଆଉ ସବୁ ଜିନିଷ ଏଇଟା ପୁନ୍ ପୁନ୍ ବି ତାର୍ ସୁଟିଂ କରୁଥିଲା, ମୁଇଁ ମୋର୍ଟା କରୁଥିଲି। ଭଲ୍ ଲାଗଲା। ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖୁନ୍। କେତେ କଥା ହେମା, କଥା ହେଲେ ବୋର୍ ବି ହେଇଯିବେ। ଠିକ୍ ଅଛେ, ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଦେଖୁନ୍, କାଣା ମ୍ୟୁଜିକ୍ ଦେବି? ମୋର୍ ପାଖେ କିଛି ମ୍ୟୁଜିକ୍ ବି ନାଇନ, କେନ୍ଟା ଅଛେ ମୁଇଁ ଯାଉଛେଁ ଖୋଜ୍ମି। ଭଗବାନର ମ୍ୟୁଜିକ୍ ମାନେ ଅଛେ, ହେଟା ହିଁ ଚଲେଇ ଦଉଛେଁ। ଆପଣମାନେ ଦେଖୁନ୍ ଲାଷ୍ଟ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ବହୁତ ସାରା ଭଲ୍ ପାଇବାଟା ଦଉନ୍। ଆଉ ଭିଡ଼ିଓକେ ସିଓର ଭଲ୍ ଲାଗ୍ବା ଆପଣମାନଙ୍କୁ, ମୂଳ ଷ୍ଟାର୍ଟରୁ ମୂଳ ଲାଷ୍ଟ ଯାଏ ପୁରା ଦେଖୁନ୍ ଯେ ଭଲ୍ ଲାଗ୍ବା।